ଲାଷ୍ଟ ତକ୍ ଭିଡିଓ ଦେଖବେ ଆଜ୍ଞା, ଗୁଟେ ବଢ଼ିଆ ଶାଢ଼ୀଟେ ଲାଷ୍ଟରେ ପୁରା ଦେଖାମି। ପୁରା ଲାଷ୍ଟରେ? ପୁରା ଲାଷ୍ଟରେ ଦେଖାମି, ବଢ଼ିଆ ଶାଢ଼ୀଟେ ଦେଖାମି। ପୁରା ଭିଡିଓକେ ପୁରା ଲାଷ୍ଟ ତକ୍ ଦେଖବେ, ସ୍କିପ୍ ନାଇଁ କରବେ। ତ ଆଜି ମୁଇଁ ପହଞ୍ଚି ଯାଇଛେଁ ସୁନୀଲ ଆଜ୍ଞାକର ଘରକେ। ଆର୍ ଆଜି ଆପଣମାନକୁ ବହୁତ ସୁନ୍ଦର ସୁନ୍ଦର ଏନ୍ତା ଧଡ଼ି ସପ୍ଟା, ଲହରୀ ସପ୍ଟା ଟାଇପର ଶାଢ଼ୀମାନେ ଦେଖା ହେବା। ତ ଆସୁନ୍, ଆମେ ପହଲା ଭେଟ ହେମା। ଆଜ୍ଞା, ଜୁହାର। ଜୁହାର ଆଜ୍ଞା। ଫୁଲ ବିଜି ଅଛନ୍। ତ ଇଟା ସବୁ ସେଟିଂ କରୁଛନ୍ କେଁ? ସେଟିଂ ୱେଟିଂ କରୁଛେଁ ଆଜ୍ଞା। ଆଚ୍ଛା। ରଜ ସ୍ପେଶାଲ ଲାଗି ଦେଖାମା। ହଁ। ଧଡ଼ି ସପ୍ଟା, ଲହରୀ ସପ୍ଟା, ନୂଆ ନୂଆ ଡିଜାଇନ ମାନେ ଦେଖାମା। ଚାଲ, ବେଲେ ଆଜି ଶାଢ଼ୀର ରେଞ୍ଜ କେତେରୁ କେତେ ଭିତରେ ଆସବା? ଆଜି ହେଇ ଆମର ତ ଅଫର ତ ଜାନିଛନ୍ ସବୁବେଲେ, ରଜ ଲାଗି ବି ଇଥର ବି ଅଫର ଦେମା, 1000-1500 ଅଫ୍। ବେଲେ ଦେଖୁନ୍, ଆପଣମାନେ ଯଦି ଏନ୍ତା ସମ୍ବଲପୁରୀ ଛପା ଶାଢ଼ୀ ନେବାକେ ଚାହିଁବେ, ତ ହେଟା ବି ଆଭେଲେବଲ୍ ଅଛେ। ଆଜ୍ଞା, 300 କି କେତେ? 300 ଟଙ୍କା ଆଜ୍ଞା। 300 ନାଇଁ? 300 ଅଛେ। ଆଉ ଟିକେ କମଟା ଅଛେ ଏଇଟା। ଆଚ୍ଛା। 220 ଟଙ୍କାରେ ବି ଅଛେ। 220 ଆଜ୍ଞା? 220 ଟଙ୍କାରେ ବି ଅଛେ। ଆଚ୍ଛା, ଆଚ୍ଛା। ଆଉ ଏଇଟା ଅଛେ 200 ଟଙ୍କାରେ। 200 ଟଙ୍କା ନାଇଁ? ହଁ। ଆର୍ ଯଦି ଆପଣମାନଙ୍କୁ ଦେଖୁନ୍, ମାନେ ଏଇଟା କଟ୍ ପିସ୍, ବ୍ଲାଉଜ ପିସ୍ ଦରକାର, ପୁରା 80 CMର ଫୁଲ୍ ଧଡ଼ି, ମାଛ ଧଡ଼ିର ଇ ସବୁ ଆପଣଙ୍କୁ ମିଲିଯିବା। ତ ଆଜ୍ଞା, ଭିଡିଓକେ ଷ୍ଟାର୍ଟ କର୍ମା? ଷ୍ଟାର୍ଟ କର ଆଜ୍ଞା। ଠିକ୍। ପହଲା କଲେକ୍ସନ୍ ଆଜ୍ଞା, ଇନୁ ଷ୍ଟାର୍ଟ କରିଦେବେ ତ? ହଁ। ଦେଖୁନ୍, ମାନେ ରଜ ଲାଗି ଖାସ୍ ଧଡ଼ି ସପ୍ଟା, ଲହରୀ ସପ୍ଟା, ମିଲନ ଶାଢ଼ୀ ଆଉ ପେପର ଡିଜାଇନ ଶାଢ଼ୀ ବହୁତ କିଛି ଏନ୍ତା ଆସିଛେ। ହେ ସବୁ କଲେକ୍ସନ୍ ଆମେ ଇ ଭିଡିଓରେ ଦେଖମା। ଦେଖୁନ୍ ଇ ଶାଢ଼ୀ, ବଡି ସାଇଡ୍ ବି ଦେଖିଦେମା। ଆପଣମାନେ ବହୁତ କମେଣ୍ଟ କରୁଥିଲେ କି ଧଡ଼ି ସପ୍ଟା, ଲହରୀ ସପ୍ଟା କଲେକ୍ସନ୍ ଆନୁନ୍। ଦେଖୁନ୍ ହେନ୍ତା ଟାଇପର କଲେକ୍ସନ୍, ପୁରା ବି ସଠିକ୍ ଦାମ ବତାବେ, ଡାଇରେକ୍ଟ ପ୍ରାଇସ୍ ବତାବେ। ଏଟା ଆଜ୍ଞା ଡାଇରେକ୍ଟ ପ୍ରାଇସ୍ ବତାବେ ବେଲେ 7500 ଟଙ୍କା। 7500। 7500। ଠିକ୍। ତ ଆମେ ଆଜି ମାନେ ଇ ଟାଇପର କଲେକ୍ସନ୍ ମାନେ ଦେଖମା। ଦେଖୁନ୍, ଫେର୍ ହେନ୍ତି ପଲେଇ ଆଏଲା ପାଟ ଧଡ଼ି ସାଙ୍ଗେ ଲହରୀ ସପ୍ଟା କଲେକ୍ସନ୍। ରଜ ଲାଗି ଖାସ୍ ଆସିଛେ, ଆପଣମାନେ ଦେଖୁନ୍। ଆର୍ ଆପଣମାନେ ତ ଜାନିଛନ୍, ଆଜ୍ଞା ଘରେ 500ରୁ 1500 ତକ୍ ଲେସ୍‌ରେ ଦେସନ୍ ଆଜ୍ଞା, ଆର୍ କହବାକେ ନାଇଁ ପଡ଼େ। ନା, ଆଉ ନାଇଁ କହବା। ଦେଖୁନ୍ ଇ କଲେକ୍ସନ୍। ତ ଆମକୁ ପୁରାପୁରି କ୍ଲିୟର କରବେ, ଇଟା କେତେ ପଡ଼ବା? 8500 ଆଜ୍ଞା। 8500 ଟଙ୍କା ପଡ଼ବା। ଦେଖୁନ୍, ବ୍ୟାକ୍ ଟୁ ବ୍ୟାକ୍ ହେନ୍ତି କଲେକ୍ସନ୍ ମାନେ ଆସୁଛେ, ଆର୍ ପ୍ରାଇସ୍ ମାନେ ବତା ହଉଛେ, ପ୍ୟାଟର୍ନ ମାନେ ଦେଖା ହଉଛେ। ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ଡାଇରେକ୍ଟ ଅର୍ଡର ଦଉନ୍। ଅର୍ଡର ଦେବାର୍ ଲାଗି ଡିସପ୍ଲେ ଥି ଯେନ୍ ହ୍ୱାଟ୍ସଅପ୍ ନମ୍ବର ଦିଆହେଇଛେ, ସେଥି ଆପଣମାନେ ଅର୍ଡର ଦେବେ, ଚାହିଁଲେ କଣ୍ଟାକ୍ଟ ବି କରିପାରବେ। ଇଟା କେତେ ବୋଲୁଛନ୍? 8000 ଟଙ୍କା ଆଜ୍ଞା। 8000 ଟଙ୍କା। ନେକ୍ସଟ କଲେକ୍ସନ୍ ଦେଖୁନ୍, ସିଙ୍ଗଲ ଲହରୀ ସପ୍ଟା କଲେକ୍ସନ୍। ଆଉ ଇତାର ବି ଦାମ ଜାନମା। ପହେଲା ଆପଣମାନେ ଇତାର କାମ ଦେଖୁନ୍, ସାଇଜ୍ ଦେଖି ପାରୁଛନ୍ କେତେ ଅଛେ, ବଡି ସାଇଡ୍ ଆଜ୍ଞା ଭଲସେ ଦେଖିଦେବେ। ଦେଖୁନ୍ କଲେକ୍ସନ୍ ମାନେ, ଭେରାଇଟି ମାନେ, ପୁରାପୁରି ଅରିଜିନାଲ ଦାମ ବତାବେ। କେତେ ବୋଲୁଛନ୍ ଯେ? 8500 ଆଜ୍ଞା। 8500 ଟଙ୍କା ପଡ଼ବା। ଆଜି ଖାଲି ଆମେ ଏନ୍ତି ପ୍ରିମିୟମ୍ ଶାଢ଼ୀ ମାନେ ଦେଖମା, ଗର୍ଜିୟସ୍ ଶାଢ଼ୀ ମାନେ ଦେଖମା। ଦେଖୁନ୍, ଯେନ୍ଟା ଦେଖବେ ଆପଣମାନଙ୍କୁ ଭଲ୍ ଲାଗବା। ଦେଖୁନ୍ କଲେକ୍ସନ୍ କେନ୍ତା ହେଇଛେ, କଲସ୍ ଡିଜାଇନ ସାଙ୍ଗେ ଡବଲ ହାତୀ। ବଡି ସାଇଡ୍ ଦେଖୁନ୍, ଭଲ୍ ଲାଗୁଛେ ତ ସାଙ୍ଗେ ସାଙ୍ଗେ ଅର୍ଡର ଦେବେ ଆଜ୍ଞାକୁ। ଇଟା କେତେ ବୋଲୁଛନ୍? 8000 ଟଙ୍କା ଆଜ୍ଞା। 8000 ଟଙ୍କା। ତ ଆଜିର୍ କଲେକ୍ସନ୍ ମାନେ ବେଶୀ ବେଶୀ ଷ୍ଟକ୍ ନାଇନ, ଯେତ୍କି ଜଲ୍ଦି ଆପଣମାନେ ଅର୍ଡର କରବେ ସେତ୍କି ଜଲ୍ଦି ପାଇବେ। ଭାଗ୍ୟରେ ମାନେ ଥିଲେ ଏନ୍ତା କଲେକ୍ସନ୍ ମାନେ ମିଲସି। ଦେଖୁନ୍, କିସ୍ମତରେ ଥିଲେ ଏନ୍ତା କଲେକ୍ସନ୍ ମିଲସି। ତ ଆପଣମାନେ ପହେଲା ଅର୍ଡର କରୁନ୍, ପହେଲା ନମ୍ବର ଲାଗବା। ଦେଖୁନ୍, ଇଟା କେତେ ବୋଲୁଛନ୍? 6500 ଆଜ୍ଞା। 6500। ମାନେ ଆପଣମାନେ ଆଡଭାନ୍ସ ପେମେଣ୍ଟ ଦେଲେ ବି ମିଲବାଟା ମୁସ୍କିଲ ହେଇଯାଉଛି, ତାର କିଛି ଚାନ୍ସ ନାଇଁ ରହେବାର୍, ମିଲବା ନାଇଁ ମିଲବା ବୋଲି। ତ ଯେନ୍ଟା ଭଲ୍ ଲାଗୁଛେ ଡାଇରେକ୍ଟ ଆପଣମାନେ ଅର୍ଡର କରିନଉନ୍। ଇତାର ବି କାମ ଆପଣମାନେ ଦେଖବେ, ଦାମ ଜାନବେ। ଇଟା କେତେ ତକ୍ ପଡ଼ବା? 7000 ଟଙ୍କା ଆଜ୍ଞା। 7000 ଟଙ୍କା। ଦେଖୁନ୍, ଇଥି ବ୍ଲାଉଜ ପିସ୍ ଆଏବା? ହଁ ଆଜ୍ଞା, ଏଥିରେ ବି ବ୍ଲାଉଜ ପିସ୍ ଅଛି, ଦେଖୁନ୍। ଦେଖିଦେମା, ଦେଖୁନ୍, ବ୍ଲାଉଜ ପିସ୍ ଅଛି କି ନାଇଁ? ହଁ, ଠିକ୍, ବ୍ଲାଉଜ ପିସ୍ ଅଛେ। ନୋ ଡାଉଟ୍, ଆମର ଡାଉଟ୍ କ୍ଲିୟର ହେଲା। ସବୁଥି ବ୍ଲାଉଜ ପିସ୍ ଆଏବା? ସବୁଥି। ଦେଖୁନ୍, ରାମା ଗ୍ରୀନ୍ ତ ପୁରାପୁରି ଏରିଆ ଥି ଚହଲ ମଚାଲା। ଦେଖୁନ୍, ସବୁଠାନେ ରାମା ଗ୍ରୀନ୍, ରାମା ଗ୍ରୀନ୍, ରାମା ଗ୍ରୀନ୍, ଆର୍ ଦୁସରା କଲର୍ କିଛି ନାଇଁ, ରାମା ଗ୍ରୀନ୍। ଆଁଚଲର କାମ ଦେଖୁନ୍, ଆର୍ ବଡି ସାଇଡ୍ ବି ଦେଖୁନ୍, ସବୁ ଶାଢ଼ୀ କ୍ଲିୟର ହିସାବେ ଦେଖା ହେବା, ଆଉ ଦାମ ବି ବତା ହେବା। କେତେ ବୋଲୁଛନ୍? 7500। 7500 ଟଙ୍କା। ତ ଭିଡିଓକେ ବେଶୀ ଲମ୍ବା ନାଇଁ କରୁଁ କି ଆପଣଙ୍କୁ ବେଶୀ ବୋର୍ ନାଇଁ କରୁଁ। ଆପଣମାନେ ସାନ୍ ଭିଡିଓରେ ଆଜି ଅଧିକାରୁ ଅଧିକା କଲେକ୍ସନ୍ ଦେଖବେ। ଦେଖୁନ୍, ଭିଡିଓକେ ବିଲକୁଲ ବି ସ୍କିପ୍ ନାଇଁ କରବେ, ବଢ଼ିଆ ବଢ଼ିଆ କଲେକ୍ସନ୍ ଇଥର ଆସିଛେ। ଆଉ ଆଚ୍ଛା, ଇତାର ଦାମ କ୍ଲିୟର କରବେ? 7000 ଟଙ୍କା ଆଜ୍ଞା। 7000 ଟଙ୍କା। ଦେଖୁନ୍ କଲେକ୍ସନ୍ ମାନେ, ଭେରାଇଟି ମାନେ। ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍, ୱାଓ, ଡବଲ ଧଡ଼ି ସପ୍ଟା କଲେକ୍ସନ୍। ସବୁ ପାଟ ମଡେଲ କଲେକ୍ସନ୍ ଆପଣମାନେ ଦେଖିପାରୁଛନ୍, ହେଭି ହେଭି କଲେକ୍ସନ୍ ଏ। ଆଁଚଲର ବାନ୍ଧ କାମ ଦେଖିଲେ, ବଡି ସାଇଡ୍ ଦେଖିଦେମା। ତ ଆଜିର୍ ଭିଡିଓକେ ଆପଣମାନେ ନାଇଁ, ମୁଇଁ ନାଇଁ କହେ, ଆଜି ଫେର୍ ଆପଣ କହୁନ୍ ଆଜ୍ଞା, ଆଜିର୍ ଭିଡିଓ କେନ୍ତା, ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କହୁନ୍ ଟିକେ। ଆଜିର୍ ଭିଡିଓ ଯଦି ଆମରଟା ଯଦି ଭଲ୍ ଲାଗବା ଆଜ୍ଞା, ଟିକେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ, ଆଉ ପ୍ୟାରା ସା ଟିକେ କମେଣ୍ଟ ବତେଇ ଦେବେ ଭିଡିଓଟା କେନ୍ତି ଲାଗଲା। କେନ୍ତା ଲାଗଲା? ଏକ ନମ୍ବର, ଏକ ନମ୍ବର। ଆଜ୍ଞା, ଇତାର ଦାମ ବତାଲେ କି ନି? ଏଟା 7300 ଟଙ୍କା ଆଜ୍ଞା। 7300 ଟଙ୍କା। ନେକ୍ସଟ ଆର୍ ଗୁଟେ କଲେକ୍ସନ ଦେଖୁନ୍। ଆରେ ଭାଇ, ଇଟା ଆଜ୍ଞା କେନ୍ ହିସାବେ ଇଟା ପର୍ବତୀ ସପ୍ଟା ନା କାଁ ବୋଲସନ୍ ଯେ? ପର୍ବତୀ ସପ୍ଟା। ପର୍ବତୀ ସପ୍ଟା ନାଇଁ? ଦେଖୁନ୍, ଇତାର ଆଞ୍ଚଲର ୱାର୍କ ଦେଖୁନ୍, ଆଉ ଇତାର ବଡି ସାଇଡ୍ ଦେଖିଦେମା। ପୁରାପୁରି ନୂଆ କଲେକ୍ସନ ଏ, ନୂଆ ଇଟା ମାର୍କେଟ ଥି ଉତରିଛେ। କେତେ ବୋଲଛନ୍? 8000 ଟଙ୍କା ଆଜ୍ଞା। 8000 ଟଙ୍କା। ଭିଡିଓ ହଜାର ହଜାର ଦେଖୁଛନ୍, ହଜାର ହଜାର ଅର୍ଡର ଆସୁଛେ, ମେସେଜ ଆସୁଛେ, କଲ୍ ଆସୁଛେ। ଯାହାର ଫୋନ୍ କଲ୍ ମେସେଜ ପହେଲା ଆଏବା, ସେମାନେ ହିଁ ଅର୍ଡର ପାଇପାରବେ, ଶାଢ଼ୀ ପାଇପାରବେ। ଦେଖୁନ୍, ପୁରା ନୂଆ କଲେକ୍ସନ ଏ, ଜରି ଭିତରୁ ବି ନୁହେଁ ବାହାରେ। ଦେଖୁନ୍, ଇ କଲେକ୍ସନ ବାନ୍ଧ ମଇଦେ ଗୁଟେ ୟୁନିକ୍ ୱାର୍କ ହେଇଛେ, ଆପଣମାନେ ଦେଖିପାରୁଛନ୍। ଟୋଟାଲ ଶାଢ଼ୀର ଲୁକ୍ ଦେଖୁନ୍, ଆଞ୍ଚଲର ବାନ୍ଧ କାମ ଦେଖୁନ୍। ବଡି ସାଇଡ୍ ଦେଖିଦେମା। ଆଉ ଆପଣମାନକୁ ଇ ଶାଢ଼ୀ କେତେ ପଡ଼ବା ଯେ ଆଗେ ଘରେ ଆପଣମାନକୁ କ୍ଲିୟର କରବେ। 8000 ଟଙ୍କା ଆଜ୍ଞା। 8000 ଟଙ୍କା ପଡ଼ିଯିବା। ନେକ୍ସଟ ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ଇଟା କେତେ ପଡ଼ବା? 6500 ଆଜ୍ଞା। 6500 ଟଙ୍କା ପଡ଼ିଯିବା। ବଡି ସାଇଡ୍ ଦେଖିଦେମା, 6500 ଆଜ୍ଞା। 6500। ଏତ୍କିର ହେଭି କଲେକ୍ସନ। ହଁ ଆଜ୍ଞା। 6500। ତ ଆପଣମାନଙ୍କର ଡିମାଣ୍ଡ ଲାଗି, ଆପଣଙ୍କର ମାନେ ଚାହିଦା ଲାଗି ମୁଇଁ ଇ ଭିଡିଓରେ କିଛିଟା ସାନ୍ ଶାଢ଼ୀ ବି ଦେଖାବାର୍ ଲାଗି ମୁଇଁ ଆଜ୍ଞାକୁ କହେମି। ପହେଲା ଆପଣମାନେ ବଡ଼ ଶାଢ଼ୀ କଲେକ୍ସନ ଦେଖିନଉନ୍, ଆଞ୍ଚଲ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, ଆର୍ ଇତାର ପୁରାପୁରି ସଠିକ୍ ଦାମ କେତେ ପଡ଼ବା ଯେ ଆପଣମାନେ ଜାନିପାରବେ। ଏଟା ବି ଆଜ୍ଞା 6500। 6500। ଦେଖୁନ୍ କଲେକ୍ସନ ମାନେ, ଭେରାଇଟି ମାନେ, ଆର୍ ଗୁଟେ ଦେଖୁନ୍ ଭେରାଇଟି, ଇଥି କେନ୍ତା କାମ ହେଇଛେ। ଯେନ୍ ଶାଢ଼ୀ ଦେଖବେ ଆପଣଙ୍କୁ ବହୁତ ବଢ଼ିଆ ଲାଗବା, ଦେଖୁନ୍ ସୁଟ୍ କରବା। ଆପଣମାନେ କେନ୍ସି ଶାଢ଼ୀ ଦେଖିକିରି ବାହାନି ବି ନାଇଁ ପାରନ୍, ପୁରା ଏନ୍ତା ଏନ୍ତା କଲେକ୍ସନ ମାନେ ଇଥର କଲେକ୍ଟ ହେଇଛେ। ଇତାର ଧଡ଼ି ନେଇକିରି ଫୁଲ୍ ବଡିର କାମ ଦେଖୁନ୍। କେତେ ବୋଲୁଛନ୍? 7000 ଟଙ୍କା ଆଜ୍ଞା। 7000 ଟଙ୍କା। କ୍ଲିୟର ଆଜ୍ଞା? କ୍ଲିୟର, କ୍ଲିୟର, 7000 ଟଙ୍କା। ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖୁନ୍। ଆରେ ବାହ, ଇ କଲେକ୍ସନ। ଆଜ୍ଞା, ମତେ ଲାଗୁଛେ ଇ ଶାଢ଼ୀ ଆଗରୁ ଦେଖିଛନ୍। ଇତାର ଅଲଗା କଲର ଦେଖାଇଥିଲା। ଆଚ୍ଛା, ମାନେ ନୂଆ ଆମର ଲାଗି। ପୁରା ନୂଆ ଆଜ୍ଞା। ନୂଆ, ନୂଆ, ଠିକ୍। ଆଞ୍ଚଲ ସାଇଡ୍ ଦେଖିନେଲା, ବଡି ସାଇଡ୍ ଦେଖମା। ଆଉ ଇଟା କେତେ ପଡ଼ବା ଇଟା? 6200 ଟଙ୍କା ଆଜ୍ଞା। 6200। କଲେକ୍ସନ ଦେଖୁନ୍, 6200 ପଡ଼ବା। ବାଛି ବାଛି ଆପଣଙ୍କୁ ଦେଖା ହଉଛେ, ଦେଖୁନ୍, ଯେନ୍ତା ଆପଣଙ୍କୁ ଯେନ୍ ଶାଢ଼ୀ ଦେଖିଲେ ଭଲ୍ ଲାଗବା। ତ ଆପଣମାନେ ଘରକେ ଆଇଲେ ବି ବାଛି ବାଛି କଲେକ୍ସନ ଦେଖା ହେବା, ଆଉ ଏନ୍ତି ଗୁଟେ ପରେ ଗୁଟେ କଲେକ୍ସନ ଦେଖା ହେବା। ଦେଖୁନ୍, ତ ବାହାରି ଗଲା। ଇଟା ଦେଖୁନ୍, ହେଟା ଥୁଇ ନେଲେ। ଇଟା ପେପର ଡିଜାଇନ ବାଲା ନା? ନାଇଁ, ହେଇ ଡବଲ ଡିଜାଇନ। ଆଚ୍ଛା, ଆଚ୍ଛା, ଲହରୀ ବାଲା ନାଇଁ? ନୂଆ ଡିଜାଇନ ଆଇଛେ। ନୂଆ ଡିଜାଇନ ଦେଖୁନ୍, ନୂଆ ଡିଜାଇନ। ଯେନ୍ତା ଟାଇଟେଲ ଦିଆ ହେଇଛେ, ଯେନ୍ତା ଆଗେ ଆଗରୁ କହିଛନ୍, ହେନ୍ତି କଲେକ୍ସନ ଦେଖୁନ୍। ବହୁତ ସୁନ୍ଦର ବାନ୍ଧ ମଇଦା, ଇଟା ଗୁଟେ କାଏଁ ଫୁଲ ବାଗି ଡିଜାଇନ ହେଇଛେ। ବଡିର ୱାର୍କ ଆପଣମାନେ ଦେଖୁନ୍, ୱାଓ, ହାଫ୍ ହାଫ୍ ହିସାବେ କହେମି, କାଁ ହିସାବେ କହେମି କି ଜାନେ, ବାକି ବହୁତ ବଢ଼ିଆ ଲାଗୁଛେ। କେତେ ତକ୍ ଆଏବା? 7800 ଟଙ୍କା। 7800 ପଡ଼ିଯିବା। ନେକ୍ସଟ ଆଉ ଗୁଟେ କଲେକ୍ସନ ଦେଖୁନ୍। ତ ଆଜି ଆମେ ଭିଡିଓ ମଝିରେ ଜାନମା ଆଜ୍ଞା, ଇ କିଛି ଆମର ୟୁଟ୍ୟୁବ ଫ୍ୟାମିଲି ଆଡ଼ୁ କିଛି ଅସୁବିଧା ନାଇଁ ହେବାର ତ? ନାଇଁ ତ ଆଜ୍ଞା, ଏମିତି ତ କିଏ କମ୍ପ୍ଲେନ ବି ନୁହେଁ ଆସେ ତାହେଲେ। ଆପଣଙ୍କୁ କିଛି ଅସୁବିଧା ଚାଲିଛି? ନାଇଁ, ନାଇଁ, କିଛି ଅସୁବିଧା ନାଇଁ। ଠିକ୍ ଚାଲିଛି? ଠିକ୍ ଚାଲିଛି, ବଢ଼ିଆ ଚାଲିଛି, ଯାହା ବି ଚାଲିଛି ଠିକ୍ ଚାଲିଛି। ଠିକ୍। ତ ଇତାର ଆଞ୍ଚଲ ସାଇଡ୍ ଆପଣମାନେ ଦେଖିଲେ, ଆର୍ ଦେଖୁନ୍ ଇତାର ବଡି ସାଇଡ୍। ଆମକୁ କେତେ ଲଗାବେ ଇଟା? 7000 ଟଙ୍କା ଆଜ୍ଞା। 7000 ଟଙ୍କା ପଡ଼ିଯିବା। ନେକ୍ସଟ ଆଉ ଆମେ କିଛି ନୂଆ କଲେକ୍ସନ ଦେଖମା। ଦେଖୁନ୍, ଆରେ ବାହ, ଭେରାଇଟି ଆପଣମାନେ ଦେଖୁନ୍। ତ ବହୁତ ଜିନିଷ୍, ବଢ଼ିଆ ଜିନିଷଟେ ଆପଣମାନଙ୍କୁ ଦେଖାମି। ଆଞ୍ଚଲ ସାଇଡ୍ ଦେଖିନେଲେ, ବଡି ସାଇଡ୍ ଆପଣମାନେ ଦେଖୁନ୍। ତ ଇ ଶାଢ଼ୀ ଦାମ କେତେ କହୁଛନ୍? 7500। 7500। ତ ଦେଖୁନ୍, ଇ ଶାଢ଼ୀ ବଡି ସାଇଡ୍ ଦେଖୁନ୍, ଆରେ ବାହ, ଗୁଟେ ୟୁନିକ୍ ୱାର୍କ ହେଇଛେ। ପୁରାପୁରି ନୂଆ କଲେକ୍ସନ ହେ। ଇଟା କେତେ ତକ୍ ଆଏବା? ଇଟା 7200 ଟଙ୍କା ଆଜ୍ଞା। 7200, ପୁରାପୁରି ନୂଆ କଲେକ୍ସନ ହେ। ନେକ୍ସଟ ଆର୍ ଗୁଟେ କଲେକ୍ସନ ଦେଖୁନ୍, ବହୁତ ବଢ଼ିଆ କାମ ହେଇଛେ। ବାନ୍ଧ ମଇଦା ଇଟା କେନ୍ତା ଡିଜାଇନ ହେଇଛେ ଦେଖୁନ୍। ଆଉ କୋଣାର୍କ ମନ୍ଦିର ବି ଡିଜାଇନ ପାଇବେ। ଆଞ୍ଚଲର କାମ ଦେଖିଲେ, ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଫଟୋ ନଉଥିବେ, ବିଲକୁଲ ବି ଭୁଲବେ ନାଇଁ। କେତେ ବୋଲୁଛନ୍ ଇଟା? 6500 ଟଙ୍କା ଆଜ୍ଞା। 6500 ଟଙ୍କା ପଡ଼ିଯିବା। ନେକ୍ସଟ ଦେଖୁନ୍, ଇଟା ଆଜ୍ଞା ମିଲନ ଶାଢ଼ୀ ପଲେଇ ଆଇଲା। ମିଲନ ଶାଢ଼ୀ। ଦେଖୁନ୍, ତ ଇ ଶାଢ଼ୀ ତ ବ୍ଲାଉଜ ପିସ୍ ନାଇଁ ଆସେ ଆଜ୍ଞା? ନାଇଁ। ନାଇଁ ଆସେ। ଠିକ୍। ଆମେ ଦେଖମା ଏନ୍ତି ଭେରାଇଟି ମାନେ। ଦେଖୁନ୍, ଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ମିଲନ ଶାଢ଼ୀ ମାନେ ଅଛେ। ଆପଣଙ୍କୁ ଯେନ୍ଟା ଭଲ୍ ଲାଗବା ଆଜ୍ଞାକୁ ମେସେଜ କରବେ। ଦେଖୁନ୍, ଆର୍ ଗୁଟେ ଇ ଭେରାଇଟି ବକ୍ସ ମଡେଲ ମିଲନ ଶାଢ଼ୀ ହେ, ଲେକିନ୍ ବିନା ବ୍ଲାଉଜ ପିସ୍ ବାଲା ଏଇଟା। ହଁ। ଦେଖୁନ୍, ଆର୍ ଗୁଟେ ମିଲନ ଶାଢ଼ୀ। ଏଇଟା ଗୋଟେ ଦେଖୁନ୍ ଆଜ୍ଞା, ମିଲନ ଶାଢ଼ୀରେ କମ୍ ରେଟ୍ରେ। କମ୍ ରେଟ୍ରେ। ଇଥି ତ ଆଜ୍ଞା ବ୍ଲାଉଜ ପିସ୍ ଅଛେ? ବ୍ଲାଉଜ ପିସ୍ ନାଇଁ ଆଜ୍ଞା। ଇଥି ନାଇଁ ନ? ନାଇଁ। ଆଜ୍ଞା, ଗଲା ଥର ଏଇଟା ଦେଖେଇଥିଲେ, ହଁ। ମତେ ଲାଗୁଛେ ବହୁତ ବଢ଼ିଆ ଦାମରେ ଦିଲେଇଥିଲେ। ଇଥର ଦାମ? ଏନ୍ତି ଦାମରେ ଦେମି। ଦାମ କମିଛେ କି ବଢ଼ିଛେ? ନାଇଁ, ନା, ଏନ୍ତି ତ ରେଟ୍ ମାନେ ବଢ଼ଲା ନ, ଲେକିନ୍ ମୁଇଁ ହେ ଏନ୍ତି ଦାମରେ ଦେମି। ହଁ, କେତେ? ଏଇ 3500 ଟଙ୍କା। 3500, ମୁଇଁ ପାସିରେ ନେଇଥିଲି, 3500 ଟଙ୍କାରେ ମିଲନ ଶାଢ଼ୀ। ଦେଖୁନ୍। ଆଉ ଗୁଟେ ବହୁତ ଡିମାଣ୍ଡ ଚାଲସି ଏଇଟା। ଆଜ୍ଞା, ଦେଖୁନ୍, ମିଲନ ଶାଢ଼ୀ ହେ। ଏଇଟା ବି ମିଲନ ଶାଢ଼ୀ ହେ। ଇଟା କେତେ ଟଙ୍କା ହେବା? 4000 ଟଙ୍କା ଖାଲି। ଖାଲି 4000? ଖାଲି 4000। ଦେଖୁନ୍ କଲେକ୍ସନ୍, 4000 ମାତ୍ର ପଡ଼ିଯିବା। ବଡି ସାଇଡ୍ ବି ଦେଖିଦଉନ୍, ଆପଣଙ୍କୁ କେନ୍ସି ବି ପ୍ରକାର ଡାଉଟ୍ ନାଇଁ ରହବାର କଥା। ଦେଖୁନ୍, 4000 ରେଞ୍ଜ ବତେଇ ନେଇଛନ୍। ନେକ୍ସଟ ଆହୁରି ବହୁତ ହି କଲେକ୍ସନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖମା। ଆଚ୍ଛା, ଦେଖୁନ୍। ଆସିଗଲା ଆଜ୍ଞା ଡବଲ ଧଡ଼ି। ଡବଲ ଧଡ଼ି, ଡବଲ ଧଡ଼ି ଲାଗି ତ ପୁରା ହାଁ ହାଁ ହେଇଯାଉଛନ୍ ପୁରା। ଦେଖୁନ୍, ପୁରା ମୁସ୍କିଲ ହେ ଯେନ୍ ହିସାବେ ଇତାର କ୍ରେଜ୍ ବଢ଼ତେ ଯାଉଛେ ଯେ। ଆରେ ବାହ, ଗୁଟେ ନୂଆ କଲର୍ ଆଜ୍ଞା ଗୁଟେ। ପୁରା ନୂଆ କଲର୍। ନୂଆ କଲର୍। ଆପଣ ଡବଲ ଧଡ଼ି ରେଞ୍ଜ କେତେ ରଖିଛନ୍? 5800 ଟଙ୍କା। 5800? 5800। ଆପଣଙ୍କର ନେ ଶସ୍ତା ନୁ ମହଙ୍ଗା କେତେ ରେଞ୍ଜରେ ଆଏବା ଡବଲ ଧଡ଼ି? ଡବଲ ଧଡ଼ି ଆଜ୍ଞା ମୋର୍ ପାଖେ 3500ରେ ବି ମିଲବା। 3500? ହେଟା ଫେର୍ ବ୍ଲାଉଜ କପଡ଼ା ଥିବା। ବ୍ଲାଉଜ ପିସ୍ କପଡ଼ା ଥିବା? ହଁ, ଆଉ ଡିଜାଇନ ବି ଦେଖୁନ୍। ଆରେ ବାହ, ଦେଖୁନ୍। ତ ଦେଖୁନ୍, 3500ରେ ଗୁଟେ ବ୍ଲାଉଜ ପିସ୍ ଶାଢ଼ୀ ଦେଖଉଛନ୍ ଡବଲ ଧଡ଼ିରେ। ଆରେ ବାହ, ବ୍ଲାଉଜ ପିସ୍ ସାଙ୍ଗେ 3500। ଦେଖୁନ୍, ଡବଲ ଧଡ଼ି। ଓ ଭାଇ, ବହୁତ ବଢ଼ିଆ କଲେକ୍ସନଟେ ଦେଖାଲେ। 3500 ଆଜ୍ଞା। 3500। ବିଶ୍ୱାସ ତ ନାଇଁ ହେବାର। ଆଉ ଆଜ୍ଞା, ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ। ଖାଲି କହିଲେ ନାଇଁ, ଦେଖେଇ ବି ଦେଲି। ଚଲୋ ଠିକ୍। ଏଥର ଆଜ୍ଞା ପାଟ ଧଡ଼ି କଲେକ୍ସନ ଦେଖାବେ। ଦେଖୁନ୍। ଏଇଟା ଗୁଟେ ବି ଅଛେ, ହେଇ 3500 ଟଙ୍କାରେ। ଆରେ ବାହ, 3500 ଟଙ୍କାରେ କଲେକ୍ସନ ଦେଖୁନ୍। ଖୁଜି ଖୁଜି ନୁରି ନୁରି ଅଥା ହେଇଯିବେ, କାହିଁ ଆପଣମାନେ ନାଇଁ ପାଉନ୍। ଭେରାଇଟି ଦେଖୁନ୍, 3500, ବ୍ଲାଉଜ ପିସ୍ ସାଙ୍ଗେ, ମହଙ୍ଗା ଶାଢ଼ୀ ଫେଲ୍ ହେ। ତ ଆଜ୍ଞା, କଣ୍ଟିନ୍ୟୁ କର୍ମା ପାଟ ଧଡ଼ି? ପାଟ ଧଡ଼ି। ଡବଲ ଧଡ଼ି ନାଇଁ? ଡବଲ ଧଡ଼ି ନୁ ଅଟକି ଯାଇଥିଲା, ଡବଲ ଧଡ଼ି ଫେର୍। ଚଲୋ, କଣ୍ଟିନ୍ୟୁ କର୍ମା। ଦେଖୁନ୍, କଲେକ୍ସନ ମାନେ, ଭେରାଇଟି ମାନେ ପୁରା ସାଇନିଂ ଧଡ଼ି, ସବୁ 5800 ଆଜ୍ଞା। ସବୁ 5800। ଓ ଭାଇ, ଦେଖୁନ୍, କଲେକ୍ସନ ମାନେ, ଭେରାଇଟି ମାନେ, 5800ରେ ମାନେ ସାଇନିଂ ଡବଲ ଧଡ଼ି, ପାଟ ଧଡ଼ି, ସମ୍ବଲପୁରୀ ଶାଢ଼ୀ, 5800 ଟଙ୍କା। ଭେରାଇଟି ଦେଖୁନ୍, କଲେକ୍ସନ ଦେଖୁନ୍। ଆଘରୁ ଇ ସବୁ ଶାଢ଼ୀ ଆଜ୍ଞା ଘରେ ମୋର୍ ଭିଡ଼ିଓରେ 6500 ଟଙ୍କା ବିକିଛନ୍। ଦେଖୁନ୍, ଇହାଦେ ଆପଣଙ୍କୁ ଦଉଛନ୍ 5800 ଟଙ୍କାରେ। ତ ଯେନ୍ଟା ବି ଦେଖମା ଆଜ୍ଞା, 5800। ଯେନ୍ଟା ବି ଦେବେ। ୱାଓ। 5800। ଆଜ୍ଞା, ଏଇଟା ବେଲପତର ଡିଜାଇନ। ବେଲପତର ଡିଜାଇନ। ବେଲପତର ଡିଜାଇନ ନାଇଁ? ବଢ଼ିଆ, ବଢ଼ିଆ, ବଢ଼ିଆ କଲେକ୍ସନ। ଦେଖୁନ୍, ଇ କଲେକ୍ସନ ପୁରାପୁରି ପାଟ ମଡେଲ ଲେଖେଁ ଶାଢ଼ୀ ହେଇଛେ। 5800 ଆଜ୍ଞା। 5800 ଆଜ୍ଞା। ବଢ଼ିଆ, ବଢ଼ିଆ, ସୁନ୍ଦର କଲେକ୍ସନ। ଦେଖୁନ୍, ଆର୍ ଗୁଟେ ଭେରାଇଟି, ଇଟା ବି ଆପଣଙ୍କୁ 5800ରେ ମିଲିଯିବା। ଦେଖୁନ୍, ଆପଣମାନେ ଅନଲାଇନ୍ ଥି ପାଇବେ ବି ତ ଇ ରେଟ୍ରେ ମିଲବା, ଘରକେ ଆସିକି ନେବେ ବି ତ ଇ ରେଟ୍ରେ ମିଲବା। ଆର୍ ଦେଖୁନ୍ କଲେକ୍ସନ ମାନେ। ହେଲେ ମୁଇଁ ଆପଣମାନଙ୍କୁ ରିକ୍ୱେଷ୍ଟ କରମି, ଅନୁରୋଧ କରମି, ଯିଏ ବି ଶାଢ଼ୀ ଘିନୁଛନ୍ ଅନଲାଇନ୍ ଚାହେ ଅଫଲାଇନ୍, ସ୍କ୍ରିନସଟ୍ ପକ୍କା ରଖବେ। ଆଞ୍ଚଲ ସାଇଡ୍ ଇ ଶାଢ଼ୀ ଦେଖିଦେଲେ, ଦେଖୁନ୍ ବ୍ଲାଉଜ ପିସ୍ ଅଛେ, ବଡି ସାଇଡ୍ ଦେଖିଦଉନ୍, ସବଟା ଶାଢ଼ୀରେ ବ୍ଲାଉଜ ପିସ୍। କେତେ ବୋଲୁଛନ୍? 5500 ଟଙ୍କା ଖାଲି। 5500 ଟଙ୍କା ପଡ଼ିଯିବା। ନେକ୍ସଟ ଆର୍ ଗୁଟେ ଭେରାଇଟି ଆପଣମାନେ ଦେଖୁନ୍ କେନ୍ତା ହେଇଛେ, ଧଡ଼ି ସବଟା ବାଲା। ଧଡ଼ି ସବଟା। ପେରେ ପେରେ ମଡେଲ। ଆର୍ ଦେଖୁନ୍ ବାନ୍ଧ ଥି ଆପଣଙ୍କୁ ଷ୍ଟ୍ରିପ୍ ୱାର୍କ ମିଲୁଛେ। ଆଞ୍ଚଲର କାମ ଦେଖିନେଲେ, ଆର୍ ବଡି ସାଇଡ୍ ଦେଖୁନ୍ ଫୁଲ୍ ସ୍କ୍ରିନ୍ରେ। କେତେ ବୋଲୁଛନ୍? ହେଇ 5500 ଆଜ୍ଞା। 5500 ଟଙ୍କା ପଡ଼ିଯିବା। ତ ଆଉ ବେଶୀ କଲେକ୍ସନ୍ ନାଇଁନ, ଦେଖୁନ୍, ଦେଖୁନ୍, ବହୁତଟେ କଲେକ୍ସନ୍ ମାନେ ଗଲାନ, ଆଉ ଭିଡ଼ିଓ ଏଣ୍ଡ ହେବାକେ ବି ପାଖାପାଖି ହେଲାନ। ଦେଖୁନ୍, ଦୀପ ଡିଜାଇନ ସମ୍ବଲପୁରୀ ଶାଢ଼ୀ, ଆଞ୍ଚଲର ବାନ୍ଧ କାମ ଆପଣମାନେ ଦେଖିନେଲେ, ବଡି ସାଇଡ୍ ଆପଣମାନେ ଦେଖୁନ୍ କେନ୍ତା କାମ ହେଇଛେ। ଗନି ଗନି ଅଥା ହେଇଯିବେ, ଦିହି ସାରା ଆପଣଙ୍କୁ ଏନ୍ତି ଦୀପ ଡିଜାଇନ ମିଲବା। କେତେ ତକ୍ ଆସବା ଇଟା? ଏଟା ବି 5500 ଆଜ୍ଞା। 5500। ପାଟ ଧଡ଼ିରେ ନାଇଁ? ହଁ। ଆର୍ ଇ ଶାଢ଼ୀ ଗୁଟେ ଦେଖୁନ୍, ୱାଓ, ଦେଖୁନ୍, କାମ ଦେଖୁନ୍, କେନ୍ ହିସାବେ ୱାର୍କ ହେଇଛେ। ଇଟା କେତେ ବୋଲୁଛନ୍? ହେଇ 5500। 5500। ବଡି ସାଇଡ୍ ଆପଣମାନେ ଦେଖିଦଉନ୍, ଆପଣଙ୍କୁ ପେରେ ପେରେ ମଡେଲ ଇ ଶାଢ଼ୀ ମିଲୁଛେ। ଆର୍ ଇ ଯେ ପଟା ମଡେଲ ହେଇଛେ, ଇ ମଝିରେ ଦେଖୁନ୍ କେନ୍ତା ବମକି ଷ୍ଟ୍ରିପ୍ ୱାର୍କ ହେଇଛେ। 5500। 500। ଦେଖୁନ୍, ଶାଢ଼ୀ ଯେତେ ଦେଖିଲେ ବି ମନ୍ ଭରବାର୍ ନାଇଁ, ଦେଖିଲେ ଦେଖୁଥିମି ବାଗି ଲାଗୁଛେ। ଦେଖୁନ୍ ଭେରାଇଟି, ଆରେ ବାହ! ବୁନେଇ ଦେଖମା କେନ୍ତା ଅଛେ। ୱାଓ, ବୁନେଇ ଦେଖୁନ୍। ତ ଇତାର ବଡି ସାଇଡ୍ ଦେଖିଦେମା। ଫାଇନାଲ୍ ପ୍ରାଇସ୍ ବତାବେ? 6500 ଆଜ୍ଞା। 6500 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ୍ ପଲେଇ ଆଏଲା। ଆର୍ ଇତାର ବି ଦାମ୍ ଜାନମା। ପହେଲେ ଆପଣମାନେ କାମ୍ ଦେଖୁନ୍, କେତେ ସୁନ୍ଦର, ମାନେ କାରିଗରୀ ହେଇଛେ। କେନ୍ ବୁନକର୍ ଆଜ୍ଞା ଇ ଶାଢ଼ୀ ବୁନିଛନ୍ କିଏ ଜାନେ, ତାହାକୁ ହ୍ୟାଟ୍ସ ଅଫ୍, ସେଲ୍ୟୁଟ୍। ଦେଖୁନ୍ ଡିଜାଇନ୍, ଇଟା କେତେ କହୁଛନ୍? 6500। 6500। ତ ଦେଖମା, ଆଉ ବେଶୀ କଲେକ୍ସନ୍ ନାଇଁନ। ଭିଡିଓକେ ଆପଣମାନେ ଏଣ୍ଡ ତକ୍ ୱାଚ୍ କରୁନ୍। ଲାଷ୍ଟ ତକ୍ ଭିଡିଓ ଦେଖବେ ଆଜ୍ଞା, ଗୁଟେ ବଢ଼ିଆ ଶାଢ଼ୀଟେ ଲାଷ୍ଟରେ ପୁରା ଦେଖାମି। ପୁରା ଲାଷ୍ଟରେ? ପୁରା ଲାଷ୍ଟରେ ଦେଖାମି, ବଢ଼ିଆ ଶାଢ଼ୀଟେ ଦେଖାମି। ପୁରା ଭିଡିଓକେ ପୁରା ଲାଷ୍ଟ ତକ୍ ଦେଖବେ, ସ୍କିପ୍ ନାଇଁ କରବେ। ନାହେଲେ ଗଲା ବଲ ହେଟା। ହଁ। ଦେଖୁନ୍, ଇ କଲେକ୍ସନ୍, ବକ୍ସ ମଡେଲ, ମିଲନ ଶାଢ଼ୀ, ସୂତା ଧଡ଼ି ଶାଢ଼ୀ। ଆର୍ ଇ ଭିତରେ କାଣା କାମ୍ ହେଇଛେ, ଆପଣମାନେ ତ ଦେଖିକି ଜାନି ସାରିଛନ୍। ପହେଲା ଆଁଚଲର ଝୁଟି କାମ୍ ଦେଖୁନ୍, ବାନ୍ଧ ମଧ୍ୟେ ଯେନ୍ଟା ହେଇଛେ, ଆର୍ ବଡିର ପୁରା ୱାର୍କ ଦେଖୁନ୍, ବକ୍ସ ଭିତରେ ଗୁଟେ ବଢ଼ିଆ ଝୁଟି ୱାର୍କ ହେଇଛେ। ଇଟା କେତେ ବୋଲୁଛନ୍? 4800। 4800 ଟଙ୍କା ପଡ଼ିଯିବା। ଦେଖମା, ଆଉ ଏନ୍ତା ଭେରାଇଟି ମାନେ କଲେକ୍ସନ୍ ମାନେ କେନେ ରଖିଛନ୍ ଆଜ୍ଞା, ନାଇଁ ଦିଶବାର୍ ଯେ? ସେଟା ଆଜ୍ଞା ଟିକେ ୱେଟ୍ କରୁନ୍, ଦେଖେଇଦେମି, ଲାଷ୍ଟ ନାଇଁ, ଠରିବାଟା ମୁସ୍କିଲ ହେଇଗଲାନ ଆପଣ ଯେନ୍ ହିସାବେ କହିଛନ୍। ଲାଷ୍ଟରେ ଦେଖେଇଦେମି। ଚଲୋ, ଦେଖୁନ୍, ମେହେନ୍ଦି କଲେକ୍ସନ୍। ଇତାର ବି ଡିଜାଇନ୍ ଦେଖମା ଆଉ ଦାମ୍ ଜାନମା। ଦେଖୁନ୍, ଡବଲ ଡବଲ ଧଡ଼ି ସପ୍ଟା ୱାର୍କ ହେଇଛେ। ପୁରାପୁରି କମ୍ ଦାମରେ ଆପଣଙ୍କୁ ପାଟ ମଡେଲ ସମ୍ବଲପୁରୀ ସୂତା ଶାଢ଼ୀ ମିଲିଯିବା। ଯଦି ଇ ଶାଢ଼ୀ ଆପଣମାନେ ନଉଛନ୍, ପୁରାପୁରି ପାଟ ଶାଢ଼ୀ ପିନ୍ଧଲା ଲେଖେନ୍ ଲାଗ୍ବା। କେତେ ବୋଲୁଛନ୍ ଇଟା? 5500। 5500 ଟଙ୍କା ପଡ଼ିଯିବା। ଆହୁରି ବହୁତଟେ ଭେରାଇଟି ଅଛେ। ଇ ସବୁ କଲେକ୍ସନ୍ ତ ଗୁଟେ ଭିଡିଓରେ କଭର କରି ନାଇଁ ହୁଏ। ଆପଣମାନେ ଘରକେ ଭିଜିଟ୍ କରୁନ୍। ଦୁଇ ତିନିଟା ସାନ ଶାଢ଼ୀ ବି ଦେଖେଇ ଦଉଁ। ବହୁତଟେ କଷ୍ଟମର କହେସନ୍ କି ସାନ ଶାଢ଼ୀ ନାଇଁ ରଖି କେନ୍ତା ଦାଦା କହେସନ୍ ବୋଲେ ମୁଇଁ କହୁଛେ ଦୁଇ ତିନିଟା ସାନ ଶାଢ଼ୀ ବି ଦେଖେଇ ଦଉଁ। ଚଲୋ ଠିକ୍, ତ ସେ ସ୍ପେଶାଲ କଲେକ୍ସନ୍‌କେ ମୁଇଁ ୱେଟ୍ କରିଛେଁ, ଆପଣମାନେ ଦେଖିପାରବେ। ଇଟା ତ ଆଜ୍ଞା ଆପଣ ସବୁବେଲେ ଦେଖେଇଛନ୍। ହଁ। ଇଟା କେତେ ବୋଲୁଛନ୍? ଇଟା ତ ଆଜ୍ଞା ଭିଡିଓରେ ତ ଦେଖେଇଥିଲି। ହଁ। ହେନୁ ବି ଟିକେ ଡିସକାଉଣ୍ଟ କରି ଦଉଛେ। ଆଉ କହୁନ୍। 1800 ଟଙ୍କା। 1800 ଟଙ୍କା। ଦେଖୁନ୍, ଦେଖୁନ୍। ଇଟା ବି ଆଜ୍ଞା 1800। ଇଟା ବି 1800। 1800। ନାଇଁ, କଲର୍ ଖାଲି ଅଲଗା ଅଛେ। କଲର୍ ଖାଲି ଅଲଗା ଅଛେ। ଦେଖୁନ୍, ଆର୍ ଗୁଟେ କମ୍ ଦାମର କଲେକ୍ସନ୍, ଇଟା ବି 2000। 2000। ଠିକ୍, ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍, ସମସ୍ତେ ଘିନି ପାରବେ, 2000। ବ୍ୟବହାର କରି ପାରବେ। 2000 ଟଙ୍କା ପଡ଼ବା। ଆର୍ ଇଟା ଟିକେ କଷ୍ଟଲି ପଡ଼ବା। 2200। 2200 ଟଙ୍କା। ଆର୍ ଆପଣ ଯେ ଇଟା ଯେନ୍ ହାତେ ଧରିଛନ୍? 2100। 2100। କାମ୍ ଦେଖୁନ୍, ହାଫ୍ ହାଫ୍ ମଡେଲ, 2100। ଇଟା ବି 2100। ଇଟା ବି 2100 ପଡ଼ବା। ଦେଖୁନ୍, ଆର୍ ଗୁଟେ ବଢ଼ିଆ କଲେକ୍ସନ୍, ବହୁତ ଡିମାଣ୍ଡିଂ କଲେକ୍ସନ୍, ବହୁତ ଜୋରସୋର ଚଲୁଛେ ଇ ଡିଜାଇନ୍। 2200 ଟଙ୍କା ପଡ଼ିଯିବା। ଇ ଭିଡିଓର ଲାଷ୍ଟ ଶାଢ଼ୀ ଆଜ୍ଞା। ଇଟା ସେ ସ୍ପେଶାଲ କଲେକ୍ସନ୍। କହିଥିଲି ଭଲ୍ ଗୁଟେ ଦେଖାମି। ଆଜ୍ଞା। ଦେଖୁନ୍, ଡିଜାଇନ୍ ବି ଦେଖୁନ୍ କେନ୍ତି ଆରେ ବାହ, କଲେକ୍ସନ୍ ଦେଖୁନ୍। ଆରେ ବାହ, ଗୁଟେ ଅଲଗା ହିସାବେ ଧଡ଼ିର କାମ୍ ହେଇଛେ। ହଁ। ଆରେ ବାହ, ବଢ଼ିଆ ବଢ଼ିଆ ଡିଜାଇନ୍ ମାନେ ପଡ଼ିଛେ। ଆପଣମାନେ ଭଲସେ ଦେଖୁନ୍। ଆଜ୍ଞା, ଇନ୍ତା ଶାଢ଼ୀ କେତେ ଦିନେ ଗୁଟେ ବାହାରି ଯାଉଥିବା? ଇଟା ତ ଆଜ୍ଞା କମ୍ ସେ କମ୍ 15 ଦିନେ ଗୁଟେ ମିଲସି। 15 ଦିନ? 15 ଦିନେ ଗୁଟେ ମିଲସି। ବାପ ରେ ବାପ। ସହଜେ ନାଇଁ ମିଲେ। ମୋର୍ ହିସାବେ ତ 15-16 ହଜାର ଟଙ୍କା ହେଇଯିବାର କଥା ଆଜ୍ଞା। ନାଇଁ ଆଜ୍ଞା, ଏତ୍କି ନା ହୁଏ, ତାନୁ ବହୁତ କମ୍ ଅଛେ। ଫେର୍ ବି? ମାତ୍ର 9000 ଟଙ୍କା। ମାତ୍ର? 9000 ଟଙ୍କା। ଇ ଶାଢ଼ୀ କେତେ ପିସ୍ ମିଲିଯିବା ଆମକୁ? ମୋର୍ ପାଖେ ଫିଲହାଲ ଦୁଇ ପିସ୍ ଅଛେ। ଦୁଇ ପିସ୍? ହଁ। ତ ଆପଣମାନେ ଜଲ୍ଦି ଜଲ୍ଦି ଦୁଇଟା ଅର୍ଡର ଦଉନ୍, ଦୁଇ ପିସ୍ ଷ୍ଟକ୍ ଅଛେ। ତ ଆଜିର ଭିଡିଓ ଏତ୍କି, ଇନେ ଭିଡିଓକେ କ୍ୱିଟ୍ କରାହଉଛେ। ଆଜ୍ଞାଙ୍କନୁ ଆମେ ବିଦା ନେମା। ଜୁହାର ଆଜ୍ଞା। ଜୁହାର ଆଜ୍ଞା।